ନୂଆଖାଇ ଜୁହାର। ଆମର୍ ପଶ୍ଚିମ ଓଡ଼ିଶାର ବଡ଼ଖା ତିହାର ଆଏଜ୍ ଆମର୍ ନୂଆଖାଇ। ଇଟା ଆମର୍ ଭାଇଚାରାର ପରବ୍ ଏ। ଆଉ ଇନ ଆମେ ଯେତେ ଅଛୁଁ ପଶ୍ଚିମ ଓଡ଼ିଶାର ସବୁ ଭାଇ ଭାଇନ୍ ସମସ୍ତଙ୍କର ଲାଗି ଇଟା ଗୁଟେ ହେଲା ମୁଖିଆ ପରବ୍। ଇନ ଆମେ ସବେ ବସିକରି ଖାଲି ନୂଆ ନାଇଁ ଖାଉଁ। ଆସୁନ୍, ଇ ଦିନେ ଆମେ ସବେ ଏକ ହେମା। ଆଏଜ୍ ଆମର୍ ଅଞ୍ଚଳର ଯେତେ ସବୁ କୌଣସି ପ୍ରକାରର ବିକାଶ ନାଇଁନ, ଆଜି ଆମର୍ ଇଠାନେ ରାସ୍ତାଘାଟର ଯେନ୍ ଅଭାବ, ଆମର୍ ଇଠାନେ ଶିକ୍ଷାର ଯେନ୍ ଅଭାବ, ଆମର୍ ଇଠାନେ ବାକି ଆମର୍ ବେସିକ୍ ଆମେନିଟିଜର ଯେନ୍ ଅଭାବ ଅଛେ, ତାକେ ଦୂର କରବାର ଲାଗି ଆଜିର ଇ ଦିନରେ ଆମେ ସବୁ ଚିନ୍ତନ କରୁ। ଦୂର ଦୂରାନ୍ତନୁ ଆମର୍ ସବୁ ଲୋକ୍ ବାକ୍, ଆମର୍ ଭାଇ ବନ୍ଧୁ, ଆମର୍ କୁଟୁମ୍ ସବୁ ଜମା ହେଇଛୁ। ଆସୁନ୍, ଇ ଦିନକେ ଆସୁନ୍ ମନାମା ଆମେ। ଆରେ ଆମେ ସବୁ ଏକ ହଉଁ, ଆଉ ଆମର୍ ଇ ଅଞ୍ଚଳକେ କେନ୍ତା କରି ସମୃଦ୍ଧ କରମୁ, ଆମେ ବାକି ଏରିଆ ସଙ୍ଗେ ଆମେ ଯେନ୍ତା ସମାନ ହେମୁ, ସେ ଦିଗରେ ସବେ ଚେଷ୍ଟିତ ହେମା। ଧନ୍ୟବାଦ ଆପଣମାନଙ୍କୁ। ଆମର ତିହାର ନୂଆଖାଇ ପରବ, ସବକୁ ଜୁହାର।